Hey guys, welcome back to my YouTube channel. ତ ମୁଇଁ ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆର୍ ଆଜି ମୁଇଁ ଆପଣମାନକୁ ଆମର୍ ଟିଟଲାଗଡ଼ର ସୋମବାର ଦିନ କେନ୍ତା ହେସି, କେନ୍ତା ଭିଡ଼ ହେସି, ଆର୍ ଆମର୍ ଟିଟଲାଗଡ଼ କୁମରାପାର ଶିବ ମନ୍ଦିରର କିଛି ଦୃଶ୍ୟ ମୁଇଁ ତ ଆପଣମାନକୁ ଦେଖାମି। ତ ଚାଲୁନ୍ ଦେଖମା ଟିକେ କେନ୍ତା ଭିଡ଼ ଭାଡ଼ ହେଇଛନ୍ ଲୋକମାନେ, ଆର୍ ପୂଜା ପାଠ କେନ୍ତା ଚାଲୁଛେ ଟିକେ। ତ ଦେଖୁନ୍, ଇଟା ଛୁଆ ପୁତା ମାନେ ଖେଲବାଟା। ଆର୍ ମନ୍ଦିର ଦେଖୁନ୍। ତ ଚାଲୁନ୍, ମନ୍ଦିର ପରିସରକେ ଟିକେ ଢୁକମା ଆର୍ ଦେଖମା ଭିଡ଼ ଭାଡ଼ କେନ୍ତା ଅଛନ୍, ଲୋକମାନେ କେନ୍ତା ହିସାବ ପୂଜା କରୁଛନ୍। ଦେଖୁନ୍, ମୋର୍ ବାଇକ୍ ଇନ ଅଛେ, ରଖିଦେଇଛେ ମୋର୍ ବାଇକ୍କେ। ମାନେ ଫଟୋ ଦୋକାନ ଅଛେ ବୋ, ଦେଖ। ଏଇଟା ତ ମିନି ଶିବରାତ୍ରି ଏନ୍ତା ଲାଗୁଛେ, ଟିଟଲାଗଡ଼ ଯେନ୍ତା ଶିବରାତ୍ରି ଭିଡ଼ ହେସି, ହେନ୍ତା ହି ଭିଡ଼ ହେଇଛେ, ଲେକିନ୍ କମ୍ ହେଇଛନ୍। ଶିବରାତ୍ରି ଏତେ ଭିଡ଼ ନାଇଁ ହେବାର୍, ହେଲେ ଆଚ୍ଛା ଖାସା ଭିଡ଼ ହେଇଛନ୍। ନର୍ମାଲ୍ ଶିବ ମନ୍ଦିର ଦିନୁ, ଯେନ୍ ଦିନ ସୋମବାର ପଡ଼୍ସି, ଏଇଟା ହେଲା ସେକେଣ୍ଡ ଲାଷ୍ଟ ସୋମବାର। ନେକ୍ସଟ ସୋମବାର ଗୁଟେ ଅଛେ, ଯେନ୍ଟା କି 12 ତାରିଖ ଦିନ ସରବା, ରାଖୀ ପୂର୍ଣ୍ଣିମା ଦିନ। ଆର୍ ଭିଡ଼ ଦେଖ, ଭିଡ଼, ଭିଡ଼, ବାଃ! ଚାଲ, ମନ୍ଦିର ଆଡ଼େ ଯିମା। ଆର୍ ଦେଖ, ଭକ୍ତ ଗୁଟେ ତାଙ୍କର୍ ମନସ୍କାମନା ପୂର୍ଣ୍ଣ ଲାଗି କେନ୍ତା ମେହନତ କରୁଛନ୍। ତ ଇଟା ହେଲା ଆମର୍ ଟିଟଲାଗଡ଼ ଶିବ ମନ୍ଦିର ଏଣ୍ଟ୍ରି ଗେଟ୍, ଦେଖି ପାରୁଥିବେ ଆପଣ। ଇ ବଡ଼ା ମେହନତ କରୁଛେ ବୋ। Entry gate. ତ ଚାଲୁନ୍, ଭିତରକେ ଯିମା ଟିକେ ଆଉ ଦେଖମା। ଫାଣ୍ଟାଷ୍ଟିକ୍। ଦୁଇ ସାଇଡ୍ ଦୁକାନ ମାନେ ଲାଗିଛେ। ଦୁଇ ସାଇଡ୍ ଦୁକାନ ମାନେ ଲାଗିଛେ। ଦୁଇଟା ସାଙ୍ଗ ମୋର୍ ଭେଟଲେ, ଦେଖେଇ ନାଇଁ ପାରେ ଆପଣମାନଙ୍କୁ। ଚାଲ, ଚଲବା। ଚାଉଲ ଗୁଡ଼ାକ ଧରିକି ଯାଇଛ? ଇ ଭାଇନା, ଚପଲ ମାନେ ବି ଖୁଲବାର ପଡ଼ବା ଏନ୍ତା ଲାଗ୍ସି। ଆଗରେ ଚପଲ, ଯଦି ଆପଣମାନଙ୍କୁ ମନ୍ଦିର ଦେଖା ପଡ଼ବା ଦିନ ଯିବାକୁ ପଡ଼ବା। ଏ ଦୁଇ ସାଇଡ୍ ଭିକାରୀ ମାନେ ବସଛନ୍ ଯେ ମତେ ଭଲ୍ ନାଇଁ ଲାଗେ ବୋ। ମାନେ ସବୁ ଭଲ୍ ଲାଗ୍ସି। ଦେଖ। ଭିକାରୀ ମାନେ ବି ଡିମାଣ୍ଡ କରି ପାରଛନ୍। ଏକ ଦୁଇ ନାଇଁ ଚଲେ, ଡାଇରେକ୍ଟ ପାଞ୍ଚ ଆର୍ 10। ବାଃ, ବାଃ! ଦେଖି ପାରୁଥିବେ ନନ୍ଦୀ ବାବା କେନ୍ତା ପୂଜା କରୁଛନ୍, ଦେଖୁନ୍। ଏଟା ହେଲା ସେକେଣ୍ଡ ଏଣ୍ଟ୍ରି ଗେଟ୍, ମନ୍ଦିରକେ ଢୁକବା ବେଲଟା। ଥାର୍ଡ ନମ୍ବର ଏଣ୍ଟ୍ରି ଗେଟ୍, ଦୁଇ ତିନିଟା ଗେଟ୍ ଡେଗଲା ପରେ ହେ ମନ୍ଦିର ଆସିବ। ଦେଖ, ଏଟା ହେଲା ଥାର୍ଡ ନମ୍ବର ଏଣ୍ଟ୍ରି ଗେଟ୍। ପୁଲିସ ମାନେ ଅଛନ୍ ବୋ, କାଣା ବୋଲବେ। ଭିଡ଼ ଦେଖ, ଭିଡ଼, ପାହା ପକେ ନାଇଁ ହେବାର୍ ବୋ। ଏଟା ହେଲା ଆମର ମେନ୍ ମନ୍ଦିର ଏ। ଦେଖି ପାରୁଥିବେ, ଯଦି ଦିଆ ଦୁଇ ଜଲାବାର ଅଛେ ବୋଲେ ଏନେ ଜଲେଇ ପାରବେ। ଆପଣମାନେ ଦେଖୁଥିବେ ପଥରକେ କେନ୍ତା କରି ଭିତରେ ଗୁମ୍ଫା ସବ ବନା ହେଇଛେ। ଦେଖୁନ୍, ଏଟା ହେଲା ପଥର। ଆଉ ହେଲା ମନ୍ଦିର ଭିତରେ। ଭିଡ଼ ଦେଖ, ଭିଡ଼। ବହୁତ ଜୋର ଭିଡ଼ ଅଛନ୍, ବହୁତ। ମନ୍ଦିରେ ଯେନ୍ତା ଭିଡ଼ ହେଇଛନ୍ ଯେ ଆପଣମାନଙ୍କୁ ଦେଖାବାଟା ଇମ୍ପସିବଲ୍ ହେଇଗଲା। ଏନା କାଣା ସିକ୍ୟୁରିଟି ମାନେ ବି ଅଛନ୍ ଆର୍ ବହୁତ ଭିଡ଼, କ୍ୟାମେରା ଅନ୍ କରବାଟା ବହୁତ ମୁସ୍କିଲ। ତ ଚାଲୁନ୍ ଦେଖମା ଆଗକେ। ଉପରକେ ଯିମା ଡାଇରେକ୍ଟ, ଦେଖିପାରୁଥିବେ ଆପଣ। ଆର୍ ଆପଣ ଫଟୋ ଫୁଟା ବି ହେଇପାରବେ। ଚାଲୁନ୍ ଦେଖମା ଫଟୋ କେନ୍ତା ହଉଛନ୍। ତ ଚାଲୁନ୍ ଟିକେ ଉପରକେ ଚଲମା, ପାହାଡ଼ ଉପରେ ଦେଖମା, ପାହାଡ଼ ଉପରୁ ଆଖର ପାଖର ନଜାରା ଆର୍ ଟିଟଲାଗଡ଼ ସହର ବ୍ୟୁଟିଫୁଲ୍ ଭ୍ୟୁ ଆଏସି ପାହାଡ଼ ଉପରୁ। ଦେଖୁନ୍, ଇନ ଆପଣମାନଙ୍କୁ ବସବାର୍ ଲାଗି ବି ସୁବିଧା କରାଯାଇଅଛେ। ଖାସ୍ କରି ଟୁକେଲ୍ ପିଲାମାନେ ବହୁତ ବସୁଛନ୍ ବୋ, ବୁଢ଼ା ବୁଢ଼ୀକେ ଛାଡ଼। ଦେଖୁନ୍। ଏଛିନ୍ ଯିମୁ ଆମେ କୁମଡ଼ା ପାହାଡ଼ ଉପର। ଦେଖୁନ୍। କେତେ ଲୋକ୍ ଯାଉଛନ୍, ମୁଇଁ ଖାଲି ପାଦେ ଅଛେଁ ଭାଇ। କାଚ୍ କୁଚା ନାଇଁ ମାରସି ନ, କାଁ ହେଲା ଯେ ନା କୁମଡ଼ା ପାହାଡ଼େ ବିୟର ବୋତଲ ଫିୟର ବୋତଲ ବହୁତ ଫଟାସନ୍। ଆପଣମାନେ ଦେଖିପାରୁଥିବେ ଟିଟଲାଗଡ଼ ସହର କେନ୍ତା ବହୁତ ଖୁବସୁରତ ଭ୍ୟୁ, ବହୁତ ସୁନ୍ଦର ନଜାରା ଦେଖୁନ୍। ଆପଣମାନେ ଦେଖିପାରୁଥିବେ ଆମର ଟିଟଲାଗଡ଼ ସହର କୁମଡ଼ା ପାହାଡ଼ ଉପରୁ କେନ୍ତା ଦିଶସି ଯେ। ଯେନ୍ ହ୍ୱାଇଟ୍ କଲର୍ ଲାଇନ୍ ଦିଶୁଛେ, ଏଟା ହେଲା ଓଭର ବ୍ରିଜ୍। ତାର୍ ପାଖେ ପାନି ଟାଙ୍କିଟେ ଅଛେ। ଏଟା ହେଲା ଦିଓବନ୍ଦ। ଏଟା ହେଲା ଆଖର ପାଖର ଏରିଆ ଟିଟଲାଗଡ଼ର। ତଲେ ଯେତେ ଲୋକ୍, ଉପରେ ବି ହେତେ ଲୋକ୍ ଦେଖୁନ୍। ଆର୍ ଗୁଟେ ପାହାଡ଼ ଅଛେ, ସେଟା ଉପରକେ ଏଟା ଚଢ଼ି ନାଇଁ ହୁଏ, ଖାଲି ପାଦେ ଏଛେନ୍ ଯାଇ ନାଇଁ ପାରେ, ନାଇହେଲେ ପୁରା ଏରିଆ ଦିଶସି ପୁରା କେସିଙ୍ଗା, ଆଖର ପାଖର କେସିଙ୍ଗା, ଟିଟଲାଗଡ଼, ଆମର ସିନ୍ଧେକେଲା ସବୁ ଆଖାପାଖି ଟିକେ ଟିକେ ଦିଶସି। मंदिर में क्या मांग के आए हैं आप? मंदिर में हम नड़िया मांग के आए हैं। ସମସ୍ତେ କେତେ ସୁନ୍ଦର ସୁନ୍ଦର କପଡ଼ା ମାନେ ପିନ୍ଧିକରି ଆଇଛନ୍। ମୁଇଁ କୁହା ସୁହା ସଢ଼ାଟା ଗୋଟେ ପିନ୍ଧିକରି ଆଇଛେଁ, କାରଣ ମତେ ଇନ ଲାଇନ୍ ମାରବାର୍ ନାଇନ, ମତେ ଇନ ମୋର୍ ବ୍ଲଗ୍ ବନାବାର୍ ଅଛି, ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଅଛି। ହେଥିର୍ ଲାଗି ସବୁ ଲୋକ୍ ସୁନ୍ଦର ସୁନ୍ଦର ଦିଶୁଛନ୍, ପିଲାରୁ ନେଇକରି ଟୁକେଲ୍ ତକ୍ ଦେଖିପାରୁଥିବେ। ଉପରେ ଗୋଟେ ପହରି ମଣ୍ଡପ ଏନ୍ତା ବନା ହେଇଛେ, ଯେନେ କି ପାହାଡ଼ ଉତରା ଚଢ଼ା ଲୋକ୍ ରେଷ୍ଟ କରସନ୍, ଆର୍ ଯାକେ ଭଜନ କୀର୍ତ୍ତନ କରବାର୍ ଅଛେ, ସେମାନେ ବି କରିପାରବେ ବେଝିଝକ୍। ସେ ଉପରକେ ତ ନାଇଁ ଯାଉଁ ବୁଆ, ଏକଲା ବୋର୍ ଲାଗୁଛେ। ଇନେ ଗୋଟେ ପହଲା ରାମ ମନ୍ଦିର ଥିଲା, ସେ ରାମ ମନ୍ଦିରକେ ବାଉଣ୍ଡ୍ରି ଦିଆ ହେଇଛେ, ଆଉ ଗୋଲ କରି କରି ଗୋଟେ ମଣ୍ଡପ ଏନ୍ତା ଗୋଟେ ବନା ଯାଇଛେ। ଦେଖୁନ୍, ଯେନ୍ ଭିତରେ ଅଛେ, ଏଟା ରାମ ମନ୍ଦିର ଏ। ଆର୍ ଇ କୁମଡ଼ା ପାହାଡ଼ ଉପରେ ଗୋଟେ ବନ୍ଧ ଗୋଟେ ବି ଅଛେ, ଛୋଟ ପୋଖରୀ ଟାଇପର। ଆପଣ ଯଦି ଇଚ୍ଛା କରବେ ଗାଧି ପାରବେ, ଜାଣା ବି କରିପାରବେ, ହେଲେ ପାନି ଭିତରେ ଏକ ନାଇଁ କରବେ। ଦେଖୁନ୍, ଛୋଟିଆ ବନ୍ଧଟେ ଅଛେ। ଆପଣ ଦେଖିପାରୁଥିବେ, ଉପରକେ ଆର୍ ନାଇଁ ଚଢ଼ି ପାରୁଁ ଆମେ, ହେନକେ ବହୁତ ଲୋକ୍ ଚଢ଼ିଛନ୍। ଇନୁ ଉପରୁ କାଣା ଖୁବ୍ ପୁରା ମସ୍ତ ଭିଉ ଆସୁଛେ, ଦେଖୁନ୍। ଯଦି ମୁଇଁ ଆପଣମାନଙ୍କୁ ରେକମେଣ୍ଡ କରମି ବୋଲେ, ଯଦି ଆପଣ ଯଦି ଟିଟଲାଗଡ଼ ଅଞ୍ଚଳର ଆଖର୍ ପାଖର୍ ଲୋକ୍ ଅଛନ୍, ଆର୍ ଯଦି କିଏ କିଏ ଯଦି ନାଇଁ ଦେଖବାର୍ ଟିଟଲାଗଡ଼ ଶିବ ମନ୍ଦିର, ତ ଥରେ ବୁଲି ଆସୁନ୍, କୁଆଁରା ପାହାଡ଼ ଚଘୁନ୍, ଉପରୁ ଦେଖୁନ୍ ନଜାରା କେନ୍ତା ଦିଶବା ଯେ। ବହୁତ ସୁନ୍ଦର ଅଛେ ମନ୍ଦିର। ଆଉ ନାଇଁ କହନ, ଆଉ କିଛି କହେବାର୍ ଲାଗି ୱାର୍ଡ଼ ନାଇଁ ମିଲବାର୍। ଆଉ ଫିଲହାଲ ଏଛେନ୍ ଆମେ ତଲକେ ଉତରୁଛୁଁ, ଦେଖି ପାରୁଥିବେ। ଫିଲହାଲ ଆମେ ଏଛେନ୍ ତଲକେ ଉତରୁଛୁଁ। ଆମର୍ କାମ ସରଲା ଉପରେ। ଏଛେନ୍ ଆପଣମାନଙ୍କୁ ତଲର୍ କିଛି ନଜାରା ଦେଖାମା। ମୋର୍ ଚପଲ ହଜିଗଲା କାଏଁ ଯେ ରେ ବୁଆ? ଝାଟା ଗୋଟେ ବି ଲଗେଇକରି ପଲାଲା ବି କିଛି ନାଇଁ। ମୋର୍ ଆର୍ ଗୁଟେ ଚପଲ ନାଇଁ ମିଲବାର୍। ମିଲିଗଲା, ମିଲିଗଲା। ଏଛିନ୍ ମୁଇଁ ଆପଣମାନଙ୍କୁ ସବକୁନୁ ବେଷ୍ଟ ଜାଗାକେ ନେମି, ମୋର୍ ଫେଭରେଟ୍ ଜାଗା। ଚାଲୁନ୍ ଦେଖମା ମୋର୍ ଫେଭରେଟ୍ ଜାଗା। ଇଟା ହଉଛେ ମୋର୍ ଫେଭରେଟ୍ ଜାଗା, ଏନ ଖାଇବା ପିଇବା ଲାଗି ମିଲସି। ଭୋଗ ବୋ। ହେନ ଭୋଗ ଟିକେ ଖାଇମି ବୋଲୁଥିଲି ଯେ ଖାଲି ଛୁଚା ଦାଲ୍ ଦଉଛନ୍। ଏଟା ମୋର୍ ଫେଭରେଟ୍ ଜାଗା ଥିଲା, ପରେ ନ ଭଲ୍ ଖାନା ନାଇଁ ଦେବା। ହେଥିର୍ ଲାଗି ଚାଲ ଅଲଗା କିଛି ନେକ୍ସଟ ଦେଖମା। ଇନ କାଣା ଭିଡ଼ ହେଇଛନ୍ ଯେ ଯୋଉନ୍ ଟିକେ ଦେଖମା। ବନେ ତ ଭିଡ଼ ହେଇଛନ୍। ଟିକେ ଦେଖେଇ ଦିଅ। ଏ ବାପା। ଦେଖୁନ୍, ଦେଖୁନ୍, ଦେଖୁନ୍ ଟିକେ। କାଣା ଯେ? ସୁଟିଂ କର ରେ। ବେଶ ଅଛେ କି ନି ହୋ? ସାପ। ଏ ବାବା। ତୁଇ କାଁ କରୁଛୁ ତୁଇ? ଏ, ନେ କର ତୁଇ। ଏ ବାବୁ, ଟିକେ ଧର ତ। ଏଟା ମାଇ ସାପ ଆର୍ ଏରା ସାପ କେ? ନାଇଁ, ନାଇଁ। ଛୋଟ ସାପ, ଏଟା ବଡ଼ ସାପ। ଏ, ଘିଚବୁ ନାଇଁ, ଘିଚବୁ ନାଇଁ, ଆଡ଼େ ଧରବୁ ଖାଲି। ଏ ଧରୁଛୁ କେ? ବ୍ଲଡ ବାହାରିଛି। ଏଟା ଡରୁଛି। ଏ ଚାବି ବି ଦେବା। ସାପ ଦୁଇ ପଟ କେ ଲୋକ୍ ଡୁବି ଦେଖୁଛନ୍, ନାଗ ସାପ ଦୁଇ ପଟ କେ। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଟିଟଲାଗଡ଼ ଶିବ ମନ୍ଦିର, କୁମରା ପାହାଡ଼ ଚଢ଼ଲୁ, ଶିବ ମନ୍ଦିର ଦେଖାଲି। ତ ଇଟା ଥିଲା ଆମର୍ କୁମରା ପାହାଡ଼ ଶିବ ମନ୍ଦିର କିଛି ଦୃଶ୍ୟ। ତ ଯଦି ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ବୋଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ କମେଣ୍ଟ ବି କରୁନ୍, ଆର୍ କେନ୍ କେନ୍ ଜାଗା ଆପଣମାନକୁ ଦେଖା ଦେବା ବୋଲିକରି। ଇ ଭିଡ଼ିଓକେ ଏନେ ରଖମା, କାରଣ ମୁଇଁ ଏଛେନ୍ ବାଇକ୍ ଚଲେଇ କରି ଘରକେ ଯିମି, ବହୁତ ଭିଡ଼ ଭାଡ଼ ଅଛେ, ମୁଇଁ ଏକଲା ଅଛେ, ସୁଟ୍ ନାଇଁ କରିପାରେ। ତ ଚାଲୁନ୍, ମିଲବା ନେକ୍ସଟ ଭିଡ଼ିଓରେ।